ଚାଟି ଆସଲା ନା? ଧାର୍ ଇ ସାଇଡ୍ ନେ ତ କେତେ ଚାଟି ହେଲା ନା? ବାବୁ, ଇ କଲା ଯେ ନି ଦେଖି। ନାଇଁ ନା, ରଙ୍ଗ ଥିଲା। ଏହା ଘାଟି ଦେ। ହାଏ, ସମସ୍ତଙ୍କୁ ମୋର ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ତ ଆମ ଘରେ ଆଜି ଉଆଁସ ମାନିଲେ, ତ ମୁଇଁ ରାନ୍ଧୁଛେଁ ଚିକେନ୍। ତ ମୋର୍ ଶାଶୁ ରାନ୍ଧୁଥିଲେ ଆଉ ସେମାନେ ଚାଉଲ୍ ବାହାର କରିଦେଇଛନ୍, ରାନ୍ଧମା। ତ ବାସ୍ ମସଲା କଷୁଛେଁ ମୁଇଁ। ବାସ୍ ମସଲା ମାନେ ଖାଲି ଭାତରେ ଏକା ଖାଇବେ ନା, ଭାତରେ ନାଇଁ ନା, ଖାଲି ମାଂସ ଖାଇବେ ନା। ବେଲେ କାଏଁଥିର୍ ଲାଗି କି ଆମର ଏନ ଗୁଟେ ବି ଏଜ୍ ମାନୁଛନ୍ ଉଆଁସ, ତ ତାଙ୍କ ଘରେ ଦଉଛନ୍ ବଟା ଟେ। ତ ସବେ ସେନ ଖାଇବେ ନା, ତ ଖାଲି ଭାଜି ଦେଇଥିସି। ଅତେ କରି ମାଂସ ଅଛି। ଏତେ ଗୁରେ ଖାଇଲେ ତ। ହଁ, ଏତେ ଗୁରେ ଖାଇଲେ ଭୋକୁଆ ହେଇଯିବ। ଭୋକୁଆ। ରୁହ, ରୁହ। ଆମ ଦୁହି ଲଗେଇ ଦେ। ଏଇଟା ଦେ। ଆମ ଦୁହି ଲଗେଇ ଦେ। ଶାଗ୍ ନାଇଁ ଖାଇବ, ହେଲା? ମତେ ବି ଦୁଇଟା। ମତେ ବି ଦୁଇଟା। ଆମେ ନି ଖାଉଁ ଯେ, ଇଟା ଆଣିଛୁଁ ଯେ, ସେମାନେ କଞ୍ଚା କଞ୍ଚା ଏକା ଖାଇବେ। କଞ୍ଚା କଞ୍ଚା ଭଲ୍ ଲାଗ୍ସି ନା ଟିକେ? ହଁ। ଏ ମା। ହଁ। ଓଡ଼ିଆ ଲୋକମାନେ ତ କଞ୍ଚା କଞ୍ଚା ଖାଇଦେବା ଯେ। ହଁ। ଇଏ ବୁଆ, ଆରେ ତାକୁ ନାଇଁ ନା, ନାଇଁ ନା, ଏଇଟା ଛୁଇବାଟା ନାଇଁ ସେ। ଏଇଟା ଛୁଇବାଟା ନାଇଁ ସେ, ଏଇଟା ଛୁଇବ ବେଲେ ଶାଗ୍ ନାଇଁ ନା, ହେଲା। ଆମେ ଖାଇମୁ କେଟା? ତମେ ତ ଇଟା ଖାଇବ ବାବା। ଖାଇଲ। ତମେ ଚିକେନ୍ ଖାଇବ। ହଁ। ଚିକେନ୍ ଆନୁ। ହଏ, ତମେ ଚିକେନ୍ ଖାଇବ ନା, ହେଲା। ଏଇଟା ଖାଲି ଆମେ ଖାଇବାଟେ। ହଁ। ଟୁକେଲ ଲୋକମାନେ କୁକୁଡ଼ା ନି ଖାଅ। ହଏ, ପୂଜା କଲା ଦିନଟା ନି ଖାଉନ୍ ଟୁକେଲ ଲୋକମାନେ। ବାବୁ ଲୋକ ଖାଇସନ୍। ହଏ, ବାବୁ ଲୋକ ଖାଲି ଖାଇସନ୍। ମୁଇଁ ବଡ଼ ହେମି ନା। ହଏ। ମୁଇଁ ବାବୁ ଲୋକ। ବଡ଼ ହେବ ନା, ସେଥିଲାଗି ନାଇଁ କି ତମେ ଏକା ଖାଇବ, ହେଲା। ସେଥିଲାଗି ଆମର ଟୁକେଲ ଲୋକ। ନାଇଁ, ମୁଇଁ ମାଂସ ଖାଇଲି। ଇଛି ରେ, ଖେଲ ନା। ଖାଇଦେଲା ନା ସେ। ମୁଁ ଗୋଟେ ଦେ। ନାଇଁ ଗୋ। ଅମନି, ହୋ। ଆମେ ସେ କେନ୍ତା ଖେମ ଯାଉଛେ କା? ମମି, ଏଟା ଆମ ଫଟୋ କାଢ଼ି ଅଛି ଏଟା। ଏ ଗୋଟେ ଦେ, ଗୋଟେ ଦେ। ହେଟା ତ ହେ। ନି ଖାବା, ପେଟ୍ ଦୁଖସି, ରାନ୍ଧଲେ ଖାଇବୁ। ହଁ। ପେଟ୍ ଦୁଖସି। ଆମେ ନାଇଁ ଦେଉ। ଏ ନନ୍ଦୀ, ଆର୍ କେ ହଉଛି ରେ? ଖାଲି କଞ୍ଚା କଞ୍ଚା ବେଟି ବେଟି ଖାଇ ଦଉଛନ୍। ହଁ, ବତେଇ ଦେମି ରହ। ଦୀପ ଜ୍ୟୋତି ପରମ ଜ୍ୟୋତି, ଦୀପ ଜ୍ୟୋତି। ଛୁଆ ଦୁଇଟା ଖାଇଦେଲେ ଯେ ପୁରା ଏତ୍କି ତ ଦେଖା ପଡୁଛେ। ପୁରା ଖାଇ ପକଉଛନ୍ ହେଲା। କଞ୍ଚା କଞ୍ଚା ଖାଇ ଦଉଛନ୍। ଧରୁଛେ ହୋ। ଇଏ ମେଡିକାଲ। ବେଟି ନିଅ, ବେଟି ନିଅ। ଆଉ କାଁଟା ଖାଇମୁ? ତୁଇ ରାନ୍ଧବୁ ନା, ହେନ୍ତାରେ ଗୋଟେ। ଗୋଟେ ହେଇଯିବା। ତମେ ତ ଚିକେନ୍ ଖାଇବ ବେଲେ ବି କଥା ମାନବାଟା ନାଇଁ। ହେନ୍ତାରେ ଏ ଲୋକ ମଡ଼େଇ ଦେ। ସେନ ମଡ଼ାମି ନ। କଢ଼ି ମଡ଼ାସି, ରାନ୍ଧମି ମୁଇଁ ଜଲ୍ଦି ଜଲ୍ଦି। ଘାଟି ଦେ। ଅଟି ଗଲା ନା ଗୋ? ହଁ। ୟା ଟିକେ ବାରି ପେଷ୍ଟ ହେଇଗଲା ନା। ଇଆଡ଼େ ମୋର ପିଆଜ ହଉଛେ, ଭାଜିଛେ, ଲାଲ୍ ନାଇଁ ହେବା। ପିଲା ଛୁଆମାନେ ତ କଞ୍ଚା କଞ୍ଚା ଖାଇଦେଲେ ନା ଅଧା। କାଏଁ ଏଟା ପନିର୍ ଶାଗ୍ ଖାଏମା? ଏନ୍ତା କଞ୍ଚା କଞ୍ଚା ଦେଇଥିଲେ ଖାଇ ଦେଇଥିଲେ। ମା? ରହ ଗୋ ମା, ଏଟା ହଉତାନ, ନାଇଁ ହେବାର୍। ତୋର୍ ଜେଜେ ଘରେ ବି ଏନ୍ତା କରିଦେଲୁ। ତୋର୍ ପିଲା ବାପା ଅଛନ୍ ଉପରେ? ପିଲା ବାପା ଅଛନ୍ ଉପରେ? ତୋର୍ ଦାଦା ଏ? ଓହୋ। ବାସ୍, ମୋର୍ ଏବେ ସରିଗଲାନ ଯେ ରାନ୍ଧୁଛେ। ତ ଇଏ ଥିଲା କି ଆମର୍ ଉଆଁସ୍ ଦିନର୍ କିଛି ସ୍ମୃତି, ଯାହାକି ଛୋଟ୍ ଛୋଟ୍ ଛୁଆମାନେ ତ ଯେନ୍ତା କରି ଖାଉଛନ୍ ଯେ ଆଉ ନାଇଁ କହନ। ତ ବାସ୍, ମୁଇଁ ରନ୍ଧାବଢ଼ା ସବୁ ସରାଲିନ, ମାନେ ଚିକେନ୍ ବି ହେଇସାରଲାନ ଆମର୍ ହେନ। ତ ଉପରେ ଆମେ ତ ଛାତ ଉପରେ ଏକା ରାନ୍ଧୁସୁଁ ଚିକେନ୍, ତ ଘରେ ନାଇଁ ରାନ୍ଧୁ। ତ ବାସ୍ ରହିଲି, ବାସ୍ ଛୋଟ ଭିଡ଼ିଓଟା ମୋର।